ବି ଭଲ୍ ଅଛେ। ଆଉ ଏବେ ମୁଇଁ ବନାବି ଟିଫିନ୍, ରୁଟି ବନାବି, ରୁଟି ତରକାରୀ। ଆଲୁ ସିଝେଇ ଦେଇଛେଁ ନଖିନେ, ଆଉ ନଖିନେ ଗୁରସ୍ ବସେଇ ଦେଇଛେଁ। ଅଟା ଉଟି ସବୁ ଚଟକି କରି ରେଡି କରିଛେଁ ନା। ଆଲୁ ସିଝିଲା ନା, ଘୁଞ୍ଚେଇ ଦେସି ଆଉ ଏବେ ବନାବି। ରୁଟି ବନେଇ ସାରିଲା ପରେ ତରକାରୀ ବନାବି। ଗୁରସ୍ ଉତି ଯାଉଥିଲା। ମତେ ଜଣେ ଭାଇ କମେଣ୍ଟ କରିଥିଲେ, "ଦିଦି, ଲମ୍ବା ଭିଡ଼ିଓ ଦିଅ" ବୋଲି। ମୁଇଁ ଇଥର ଏକା 5-7 ମିନିଟ୍ର ଭିଡ଼ିଓ ଦଉଛେଁ, ଆପଣମାନକେ ବି ଦେଖବା ଲାଗି ସୁବିଧା ହେବା ଆଉ ବେଶୀ ଟାଇମ୍ ବି ଦରକାର ନି ପଡ଼େ। କମ୍ ଟାଇମ୍ରେ ଆପଣମାନେ ଭଲସେ ଦେଖିପାରବେ ଫାର୍ଷ୍ଟ ନୁ ଲାଷ୍ଟ ବୋଲି ଆଉ ମୁଇଁ 5-7 ମିନିଟ୍ର ଭିଡ଼ିଓ ଦଉଛେଁ, ନାଇଁ ତ ମୁଇଁ 9-10 ମିନିଟ୍ର ଭିଡ଼ିଓ ଦଉଥିଲି। ଆଉ ଦେଖ, ମୁଇଁ ରୁଟି ବନେଇକରି ପୁଡ଼େଇ ଦେଲି, ତାପରେ ତରକାରୀ ବନଉଛେଁ। ରୁଟି ତରକାରୀ ରେଡି ହେଇଗଲା ନା, ଖାଇବା ଲୋକ୍ ରେଡି ନାଇଁ ହେବାର୍, ଗାଧୁଛନ୍ ସମସ୍ତେ, ଗାଧି ସାରଲେ ଗରମା ଗରମ ରୁଟି ତରକାରୀ ଖାଇବେ। ଆଉ ଆଜି ତରକାରୀ ତ ପୁରା ମସ୍ତ ହେଇଥିଲା, ଭଲ୍ ଲାଗୁଥିଲା। ସମସ୍ତେ ଚା ନାସ୍ତା ଖାଇ ସାରଲୁ ନା, ଆଉ ମୁଇଁ ରନ୍ଧା ଷ୍ଟାର୍ଟ କରିଦେଲି ନା। ଚୁଲ୍ନେ ଡାଲି ବସେଇଛେଁ। ଆଉ ଆମର୍ ଚୁଲଛେ ଘରର ହାଲତ ଦେଖ, ସବୁଆଡ଼େ ନେ ଓଲ୍ ଚଘେଇଛେ, ଟିକେ ବି କେନ ଶୁଖା ନାଇଁ ନା। ଆଉ ଚୁଇଲ୍କେ ବି ଓଲ୍ ଚଘଉଛେ ଯେ ମାଟି ଗୋବର୍ ଲିପଲେ ବି ଶୁଖଲା ବେଲେ ପୁରା ଛାଡ଼ି ଯାଉଛେ, ଫାଟି ଯାଉଛେ। ଆଉ ଆଜ୍ଞା ଖେତ୍ ଆଡ଼େ ଯାଇଥିଲେ, କୋରକେଟ୍ ଧରିକରି ଆସ୍ଲେ, ତ ମୁଇଁ ଏବେ ନିକେ ଜରି ନେ ଥିଲା ଯେ କଡ଼େଇ ନେ ରୁକେଇ ଦଉଛେଁ, କାଟିକରି ଭାଜ୍ମା କୋରକେଟ୍ ବଏଲି। ଆଉ ଦେଖଉଛେଁ କେଡ଼େ କେଡ଼େ କୋରକେଟ୍ ହେ। ଏବେ ବଡ଼୍ ବଡ଼୍ ସାଇଜ୍ ନାଇଁ ବାହାରବାର୍ ନା, ପହେଲା ନେ ବଡ଼୍ ବଡ଼୍ଟା ବାହାରୁଥିଲା, ଏବେ ଟିକେ କମିଗଲା ନା, ଆଉ ବେଶୀ କୋରକେଟ୍ ବି ନାଇଁ ଫଲବାର୍ ନା। ଆଉ ଏବର୍ ଫଲ୍ଲା କୁରକୁଟ୍ ମାନେ ଟିକେ କିରା ଚଲ୍ଲା ଏନ୍ତା ଦିଶୁଛେ। ଦେଖ, ଏନ୍ତା ଦିଶୁଛେ, କିରା ଚଲ୍ଲା ଏନ୍ତା। କୁରକୁଟ୍ ସରି ଆସ୍ବା ଟାଇମ୍ରେ ଏନ୍ତା ଏକା ହେସି କୁରକୁଟ୍ ମାନକେ। ଭଲ୍ଟା ମାନେ କାଟ୍ବି ଆଉ ଖରାପ୍ଟା ମାନକେ ଫିଙ୍ଗିଦେବି, ତାର୍ ପରେ ଭାଜ୍ବି। ନାଇଁ ତ ଅଧା କେଜି ବାଗି ଆନିଛନ୍ କୁରକୁଟ୍। ଆଜି କୁନ୍ଦ୍ରୁ ବି ତୁଲ୍ନୁ, କୁନ୍ଦ୍ରୁ ବି ଅଧା କେଜି ବାହାରିଛେ। ଆଉ କେତେ ବଡ଼୍ ବଡ଼୍ଟା ଦେଖ, 2-3 ଦିନ୍ ନି ଦେଖିଥିଲେ ପାଚି ଯାଇଥିତା। ଆଜି ସବୁ ତୁଲି ଆନ୍ନୁ। ଆଉ ବୁଟା ତ ଯେନ୍ତା ଦିଶୁଛେ ଯେ ଉପରେ ଦେଖବ ବେଲେ ନିକେ କୁନ୍ଦ୍ରୁ ନାଇଁ ଫଲବାର୍ ବଲବ, ଆଉ ବୁଟାକେ ଟିକେ ଉଠେଇଦେବ ବେଲେ କେତେ ସାରା କୁନ୍ଦ୍ରୁ ବାହାରସି। ଆଜ୍ଞା ମାର୍କେଟ୍ ଯାଇଛନ୍ ଆଉ ମାର୍କେଟ୍ ନୁ ପନିପରିବା ଧରିକରି ଏବେ ଆସ୍ଲେ। ମୋର୍ ଶାଶ୍ କାଣା ଗୁଟେ କହିଥିଲେ ମାର୍କେଟ୍ ନୁ ଆନ୍ବା ଲାଗି, ତ ପଚରଉଛନ୍, "ଆନ୍ଲୁ କେଁ ବାବୁ?" ବଲିକରି, ତ ଆଣି ଦେଇଛେଁ ବଲିକରି କହୁଛନ୍। ମାର୍କେଟ୍ ନୁ କାଣା ସବୁ ଆଣିଛନ୍ ଦେଖଉଛେଁ। ଆଉ ଭାଜି ବି ଆଣିଛନ୍। ଭାଜି ତ ବଢ଼ିଆ ଲାଗୁଛେ ଇଥର, ଖୁବ୍ ଟେଷ୍ଟି ଲାଗୁଛେ। ଆଉ ମୋର୍ ଦିଅର୍ ଖେତ୍ର ଧାନ୍ର କଥାବାର୍ତ୍ତା ହଉଥିଲେ, ହେଇସାରଲା ପରେ ଏବେ ଯାଉଛନ୍ ନା। ଦେଖ, ଇ ସବୁ ଭେଜିଟେବୁଲ୍ ମାନେ ମାର୍କେଟ୍ ନୁ ଅଣା ହେଇଛେ, ପୁରା ତାଜା ତାଜାଟା। ଆଜି ମାର୍କେଟ୍ରୁ ମାଛ ବି ଆଣିଛନ୍। ମାଛ ତରକାରୀ ବନାବି, ମାଛ ଫ୍ରାଏ ବି ବନାବି। ଆମର୍ ଗାଁରେ ଦୁଇଟା ମାର୍କେଟ୍ ବସ୍ସି 2 ଦିନ୍, ତ 2 ଦିନ୍ ନିକେ ସମସ୍ତଙ୍କର୍ ଘରେ ନେ ମାଛ ତରକାରୀ ବନ୍ସି। ଆଉ ଯେନ୍ମାନେ ନାଇଁ ଖାନ୍ ସେମାନେ ନି ବନାହନ୍, ଆଉ ଯେନ୍ମାନେ ଖାଇସନ୍ ଇ 2 ଦିନ୍କେ କିଏ ବି ମିସ୍ ନାଇଁ କରେ। ମାଛ ନାଇଁ କିಣ್ଲେ ଆଜି ମାର୍କେଟ୍ ଭଲିଆ ନାଇଁ ଲାଗେ ବଲସନ୍ ଅଧା ଲୋକ୍। ଆଉ ନିହାତି ସମସ୍ତଙ୍କର୍ ଘରେ କିଣସନ୍ ମାଛ। ଆଉ ଆଜି ନିକେ ବହୁତ୍ ଗରମ୍ ଦଉଛେ, ମୁଇଁ ତ ଝାଲ୍ ପୁଛି ପୁଛି ରାନ୍ଧୁଛେଁ। ଆଉ ଏନ୍ତା ଗରମ୍ ଦେଲେ ନିକେ ବର୍ଷା ପଡ଼୍ସି। ଦେଖ, ମୋର୍ ରନ୍ଧା ବି ସରଲା। ଗିନାଟା ମାଛ୍ ଫ୍ରାଏ ବନେଇଛେଁ ଆଉ କଢ଼େଇଟା ମାଛ ତରକାରୀ ବନେଇଛେଁ। ବଢ଼ିଆ ହେଇଥିଲା ଆଜି। ମାଛ ତରକାରୀ ବି ଭଲ୍ ହେଇଥିଲା ଆଉ ମାଛ୍ ଫ୍ରାଏ ବି ଭଲ୍ ହେଇଥିଲା। ଆଉ 3 ବାଜଲା କି ନିକେଁ ଧୁକା ପବନ ଧରଲା ଆଉ ବହୁତ ବର୍ଷା ହେଲା। ଅଧା ଘଣ୍ଟା ପୁରା ଖୁବ୍ ବର୍ଷା ହେଲା, ଘଡ଼ଘଡ଼ି ଚଡ଼ଚଡ଼ି ଦେଇକିନା ଖୁବ୍ ବର୍ଷା ହେଲା। 2-3 ଦିନ ଏନ୍ତା ମେଘୁଆ ମେଘୁଆ ପାଗ୍ ଧରିଥିଲା ତ ଆଜି ବର୍ଷିଲା ନା। ଆଜି ଧାନ୍ କୁଟାମୁ ବୋଲିକରି ଧାନ୍ ବି ବହରେ ମଗେଇଥିଲି। ଆଜ୍ଞା କହେଲେ 4 ବାଜୁ ଆଉ କୁଟାମୁ ବୋଲିଥିଲେ। ଏବେ ତ ବର୍ଷା ହଉଛେ ନା, ଆଉ 4 ବାଜଲେ ହେଲେ ଧାନ୍ କୁଟେଇ ହେବା ତାକେ। ଆଜି ନି କୁଟନ, ଆଉ କେବେ ଗୁଟେ ଦିନ କୁଟାମୁ। ଆଉ ଏନ୍ତା ବର୍ଷାଥି ବି ତ କୁଟେଇ ନି ହୁଏ ନା, ଭୁଇଁ ଓଦା ହେଇଯାଇଛେ, ତାପରେ ଲାଇଟ୍ ବି ନି ରହେ ନା।